Hi friends, welcome to my YouTube channel Tapesh Digital Idea. ତ ଆସୁନ୍, ଆଜି ଆମେ ଜାନ୍ମା, ଯଦି ଯେନ୍ କାମ୍ର ଡିମାଣ୍ଡ କରିଦେଇଛନ୍ ଆଉ ମାଷ୍ଟର ରୁଲ୍ ଜେନେରେଟ୍ ହେଇଯାଇଛେ ବଏଲେ ନିଜର୍ ଜବ୍ କାର୍ଡ଼ ଯେନ୍ ଆକାଉଣ୍ଟଟା ଅଛେ, ସେଥିନ୍ ଆଧାର ଇନେବୁଲ୍ ଅଛେ କି ନାଇନ, କେନ୍ତା ଜାନ୍ମା? ତ ଯଦି ଇନେବୁଲ୍ ନାଇନ ବଏଲେ FTO କଲା ବେଲକେ ପେମେଣ୍ଟଟା କ୍ୟାନ୍ସେଲ୍ ହେଇଯାଏସି। ତ ନିଜର୍ କାମ୍ ଯେନ୍ କରିଛନ୍, ଅଯଥା ସୋଚ୍ ପେମେଣ୍ଟଟା ପେଇ ନାଇଁ ପାରନ୍। ତ ଆସୁନ୍ ଆମେ ଜାନ୍ମା କେନ୍ତା କରି ସେ ଜିନିଷ୍ଟା ଦେଖସନ୍। ତ ପହେଲା ଗୁଗୁଲ୍ ନି ହେଲେ କ୍ରୋମ୍ ନିକେ ପଲେଇ ଯିବେ, ସେନ ସର୍ଚ୍ଚ କରିବେ MGNREGA MNREGA MIS report. ଦେଖୁନ୍, ପଲେଇ ଆଇଲା। ତାପରେ ଇନ ପହେଲା ୱେବସାଇଟ୍କେ ପଲେଇ ଆଇଲା, MIS report. ତାପରେ ଇନ ନିଜର୍ କ୍ୟାପଚା କୋଡ଼୍ଟା ଦେଇଦେବେ। ଦେଖୁନ୍, 11 ପ୍ଲସ୍ 11, 22। ତାପରେ ଇନ ଭେରିଫାଏ କୋଡ଼୍କେ କ୍ଲିକ୍ କରିବେ। ତାପରେ ଇନ ନିଜର୍ ଡିଷ୍ଟ୍ରିକ୍ଟକେ ସିଲେକ୍ଟ କରିବେ। ନିଜର୍ ଡିଷ୍ଟ୍ରିକ୍ଟକେ ସିଲେକ୍ଟ କରି ସାରଲେ, ତାପରେ ଇନ ଦେଖୁନ୍, R1ରେ ଅଛେ ବେନିଫିସିଆରୀ ଡିଟେଲ୍ସ। ତ ତଲକେ ସ୍କ୍ରୋଲ୍ କରିବେ, R6 ନିକେ ପଲେଇ ଯିବେ। R6ରେ ଦେଖୁନ୍, ୱାର୍କ ପ୍ରୋଗ୍ରେସ୍। R6ର 9 ନମ୍ବର ଅପସନ୍ ନିକେ ପଲେଇ ଯିବେ। ଦେଖୁନ୍, MGNREGS daily status as pre e-muster roll issue। ଯଦି ଡିମାଣ୍ଡ ବାହାର କରିଦେଇଛନ୍, ମାଷ୍ଟର ରୁଲ୍ ଜେନେରେଟ୍ ହେଇଯାଇଛେ, ଆଉ ନିଜର୍ ଜବ୍ କାର୍ଡ଼ରେ ଆଧାର ଇନେବୁଲ୍ ଅଛେ କି ନାଇନ ବଏଲେ, ସେଟା ଯଦି ଜାନ୍ମା ବଏଲେ ଇ ଜାଗାକେ ଯାଇକରି ତାପରେ ନିଜର୍ ଡିଷ୍ଟ୍ରିକ୍ଟକେ ସିଲେକ୍ଟ କରିବେ, ତାପରେ ନିଜର୍ ବ୍ଲକ୍କେ ସିଲେକ୍ଟ କରିବେ। ଏବେ ଦେଖୁନ୍, ପଲେଇ ଆଇଲା। ନିଜର୍ GPକେ କେନ ସିଲେକ୍ଟ କରିବେ? ଇ ଯେ maximum number of unskilled labour ଲେଖା ହେଇଛେ, ତଲକେ ଏବେ ନିଜର୍ GP ଯେନ୍ ଅଛେ, ଦେଖୁନ୍, ଏଟା ସିଲେକ୍ଟ କରିବେ। ଇ ଜାଗାରେ ଇ ଡେଟ୍ ଭିତରେ, ଯୋଉ ଇ ଡେଟ୍ରେ ଯେନ୍ ମାଷ୍ଟର ରୁଲ୍ ଜେନେରେଟ୍ ହେଇଛେ, ଆର୍ ଯେ ଡିମାଣ୍ଡ ବାହାରିଛେ ଯେତେଟା ଲେବର୍ର, ସବୁ ଲେବର୍ର ନିଜର୍ GPରେ ସବୁ ଲେବର୍ର ଶୋ କରବା ଯେ ABPS enable ଅଛେ କି ନାଇନ। ଦେଖୁନ୍, ଇ ଜାଗାରେ ଦେଖବେ, ଏ ଜବ୍ କାର୍ଡ଼ ନମ୍ବର ଅଛେ, ୱାର୍କର୍ ନେମ୍ ଅଛେ, ନିଜର୍ ନାଁ ଯଦି ଅଛେ ବେଲେ ଦେଖିଦେବେ, ଆପ୍ଲିକେସନ୍ ନମ୍ବର, ଇଟା ଆଧାର ସିଡେଡ୍ ଅଛେ କି ନାଇନ, ABPS enable ଅଛେ କି ନାଇନ। ଦେଖୁନ୍, ABPS enable ଅଛେ, ୟେସ୍ ଅଛେ ବଏଲେ ତ କିଛି ପ୍ରୋବ୍ଲେମ୍ ନାଇନ। ନିଜର୍ ମାଷ୍ଟର ରୁଲ୍ ପେମେଣ୍ଟ ହେଲା ବେଲକେ ଯେନ୍ FTO ହେସି, ପେମେଣ୍ଟଟା ପେଇ ପାରବେ, ନିଜର୍ ପେମେଣ୍ଟ। ଯଦି ଇ ଜାଗାରେ ଦେଖୁନ୍, ଏନେ ତଲକେ ସ୍କ୍ରୋଲ୍ କଲେ ଦେଖୁନ୍, ଇଟା ଗୁଟେ ଅଛେ, ନୋ ଅଛେ, ABPSରେ ନୋ ଅଛେ। ତ ଇଟା ପେମେଣ୍ଟଟା ପଡ଼ି ନି ପାରେ, FTO ହେଇ ନି ପାରେ, ସେ ପେମେଣ୍ଟଟା କ୍ୟାନ୍ସେଲ୍ ହେଇଯିବା। ତ ଇନ ଯଦି ନୋ ଅଛେ ବଏଲେ ଯାଇକରି ବ୍ୟାଙ୍କରେ ନିଜର୍ ଆଧାର DBTଟା ଲିଙ୍କ୍ କରିଦେବେ ବଏଲେ ପେମେଣ୍ଟଟା ହେଇଯିବା। ହେଲେ ଯଦି DBT ବି ଲିଙ୍କ୍ କରି ନି ପାରୁଛନ୍ ବଏଲେ NMS କଲା ବେଲକେ ଏବସେଣ୍ଟ ପକେଇଦେବେ। ଯଦି ବି ଯେନ୍ ବ୍ୟାଙ୍କ ଦେଇଛନ୍, ସେ ବ୍ୟାଙ୍କରେ DBT ଲିଙ୍କ୍ଟା ହେଇ ନି ପାରଲା ବଏଲେ ନୂଆ ଆକାଉଣ୍ଟଟେ ଖୋଲିକରି ସେଥି ଆଧାର ଲିଙ୍କ୍ କରି କରି ABPSଟା ଇନେବୁଲ୍ କରିଦେବେ ବଏଲେ ପେମେଣ୍ଟଟା ପେଇ ପାରବେ ବା FTOଟା ହେଇପାରବା। ଯଦି ଇନ ନୋ ଅଛେ ବେଲେ, ଯଦି ଦେଖି ନି ପାରୁଛନ୍ ବେଲେ ଅଯଥା ଯେନ୍ କାମଟା କରିଛନ୍, ସେ ପଇସାଟା ନିଜର୍ ପେଇ ନି ପାରନ୍, ପେମେଣ୍ଟଟା ସୋଚ୍ କ୍ୟାନ୍ସେଲ୍ ହେଇଯିବା। ଇନ ଟୋଟାଲ୍ GPରେ ଯେତେ ଡିମାଣ୍ଡ ବାହାରିଛେ, ସବୁ ଲେବର୍ର ଇନ ଶୋ କରବା ଯେ ABPS enable ଅଛେ କି ନାଇନ ଯେ।